ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ମୋର୍ ଭିଡ଼ିଓ ଯଦି ତୁମକୁ ପସନ୍ଦ ଲାଗବା ବେଲେ ଲାଇକ୍, ସେୟାର ନିଶ୍ଚୟ କରବେ। ଇଟା ହଉଛେ ମୋର୍ ଦାଦା ଆଉ ମୋର୍ ଭାଉଜର୍ ପିଠା ଖୁଆ। ଆଡ଼େ ମୋର୍ ଭାଉଜର୍ ମା ବାପା ଇଟା ବସିକିନା ମୋର୍ ଦାଦାକେ, ମୋର୍ ଭାଉଜର୍ ତାଙ୍କର୍ ବାପା ବସେଇଛନ୍। ଇଟା ମୋର୍ ଭାଉଜକେ ତାଙ୍କର୍ ମା ବସାବେ କୁଲାରେ। ଆମର୍ ଏନ୍ତା ପିଠା ଖିଆ କରସନ୍। ବାପା ମା ନିଜର୍ କୁଲାରେ ଝି ଜୁଇଁକେ ବସାସନ୍। ଆଉ ଏଇଟା ମୁଇଁ ପିଠାକେ ଥାଲିକେ ନେଇକିନା ପାସେ ଦଉଛେଁ, ଯେନ୍ତାକି ଖୁଆଇ ପାରବେ ଲେଖେ। ଏଇଟା ମୋର୍ ଦାଦାର୍ ଶ୍ୱଶୁର୍ ଇଟା ଖୁଆଉଛନ୍। ସବୁଥି ଟିକେ ଟିକେ ଏଇଟା ସବୁ ପିଠା ପନା ଗୁରା ଆନିଥିଲେ। ଏଇଟା ସବୁ ମୋର୍ ଭାଉଜ ଘରନୁ ଆସିଥିଲା। ମୋର୍ ଭାଉଜର୍ ଲାଗି ଶାଢ଼ୀ, କପଡ଼ା ମୋର୍ ଦାଦାର୍ ଲାଗି ବି ଆନିଥିଲେ। ଏଇଟା ସବୁ ମିଠା, ସବୁ ରୁଟି ପିଠା ସବୁ କରିକିନା ଆନିଥିଲେ। ମୋର୍ ଭିଡ଼ିଓ ଯଦି ତୁମକୁ ପସନ୍ଦ ଲାଗଲା ବେଲେ ଲାଇକ୍, ସେୟାର ନିଶ୍ଚୟ କରବେ।